କେନ୍ତା ଅଛନ୍ ଆପଣମାନେ? ଆପଣମାନେ ସବୁ ଭଲ୍ ଥିବେ। ମୁଇଁ ଲିଲି ସମାଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ତ ଚାଲୁନ୍ ଯିବୁ। ଦେଖୁନ୍, ଇଟା ମୋର୍ ମା ଧୁବ୍ ଲଟା ଆନଲାନ, ଇଟା ଗନା ହେବା। ତ ଏଟା କିନୁ ଯେ ମୋର୍ ବାପା ଆନି ଦେଇଥିଲେ କିଛି କରି, ତ ଏଟା ମୋର୍ ମା ଲିଆକେ ଲେଇ ଦଉଛେ। ଆଉ ତାପରେ ଦେଖୁନ୍, ଏଟା ମେହେନ୍ଦି ଲଗଉଥିଲୁ ଟିଭି ଦେଖି ଦେଖି କରି। ତ ଏଟା ବସିଛୁଁ ସଭେ, ଏଟା ସେ ସିଷ୍ଟର ବସିଛେ, ମେହେନ୍ଦି ଲଗଉଥିଲା। ମୁଇଁ ତ ରାତିରେ ଲଗେଇଥିଲି ନ। ଆଉ ମିନି ଦେଖୁନ୍ କେନ୍ତା ଉଷା ହେଇଛେ। ଆଉ ଭିଡିଓଟା କଣ୍ଟିନ୍ୟୁ କରିବେ, ସ୍କିପ୍ ନାଇଁ କରିବେ। ଦେଖୁନ୍, ଏଟା ଟାଟୁଟେ ହେବା। କାଣା ହେବା ନା ଏଇନା? ବୀର ସୁରେନ୍ଦ୍ର ସାଏ ହେବା ପରେ ନି ହେବାର୍ ତେଲ୍, ଖାଲି ଏଟା କରିଦେଇଛନ୍। ଏଟା ଆମର୍ ଗାଁ ଛକ୍ ଏଇଟା ପୁରା। ଆଉ ଏଇଟା ଗାଁ ଭିତରକେ ଯିବାର ରାସ୍ତା ଏ। ଇଆଡ଼ୁ ଗାଁକେ ଯିବେ। ଇଆଡ଼ୁ ଏଟା ଆମର୍ ଘର ଇଆଡ଼େ ଅଛେ। ଇଆଡ଼ୁ ସିଧା ଆଗଲପୁର ଯିବେ। ତ ଆମେ ଏଇଟା ଟିକେ ଯିମା ଇହାଦେ, କେନ୍ ଆଡ଼େ ଯାଉଛୁଁ ଯେ ଆପଣମାନଙ୍କର ସାଙ୍ଗେ ଭିଡିଓ ମୁଇଁ ସେୟାର କରୁଛେଁ। ଏଇ ଉପାସର ଲାଗି କେନ୍ତା ଲାଗିଗଲାନ। ସାହେବାଦରେ ମ୍ୟାରେଜ୍ କରିଛେ। ଏଟା ଯାଉଛୁଁ ଆମେ ବୁଲି ଟିକେ। କେନ୍ ଆଡ଼େ ଯାଉଛୁଁ ଯେ ଭିଡିଓରେ କଣ୍ଟିନ୍ୟୁ ଥାଉନ୍। ଦେଖୁନ୍, ମୁଇଁ ଚୁଡ଼ି ନି ଆନି ଆଗଲପୁର ଯେନ୍ଟା ପାସି ଯାଉଥିଲି, ଏଟା ଘିନି ଯାଉଥିଲି। ତ ଏଟା ମୋର୍ ବହେନ୍ ଆଉ ଏଟା ଇ ମୋର୍ ବହେନ୍ କରି ଯାଉଥିଲୁ ସାଙ୍ଗେ ସାରି। ତ ଏଟା ଟିକେ ସୁଟିଂ କରିଦେସି, ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରମି ବେଲେ। ଆଉ ସବୁ ସୁଟିଂ କରିଥିଲୁ। ଏଟା ATM ଏ, ଏଟା ମେଡିସିନ ଦୁକାନଟେ ବି ଅଛେ। ତାପରେ ଏଟା ଆମେ ଦୁକାନକେ ପହଞ୍ଚି ଆସ୍ଲୁ। ଦେଖୁନ୍, ଯେନ୍ ଜିନିଷ୍ର ଲାଗି ଯାଇଥିଲୁ ସେଟା ନି ପାଇଲୁ। ଆଉ ତାପରେ ଚୁଡ଼ି ନି ମିଲଲା ବେଲେ କାଣା କର୍ମା ବେଲେ ଆଉ ଆମେ ସେନୁ ପଲେଇ ଆସ୍ଲୁ। ସେ ଟିକ୍ଲି କାଣା କାଣା ଆନ୍ଲା, ମୁଇଁ ତ କିଛି ନି ଆନି, ଖାଲି ସେ ମୁଗ୍ ଦାଏଲ୍ ମୋର୍ ବହେନ୍ ଖାଇମି ବେଲେ ତାର୍ ଲାଗି କିଣିଦେନି। ତାପରେ ଆମେ ଦୁକାନୁ ପଲେଇ ଆସ୍ଲୁ, ଦୁକାନୁ ଆଉ କିଛି ନି ଆନି। ତାପରେ ଏଟା ତାର୍ ମାମୁଁ ଘରେ, ଯେ ଯେନ୍ ବନିର, ସେମାନେ ଶାଢ଼ୀ ବୁନସନ୍ ବେଲେ ଟିକେ ଦେଖି ଯାଇଥିଲୁ, କେନ୍ତା ଶାଢ଼ୀ ବୁନୁଛନ୍ ବେଲିକରି ଟିକେ ସୁଟ୍ କରିଥିଲୁ ଯେ ମୋର୍ ବହେନ୍ ଭଲ୍ସେ ସୁଟ୍ ନି କରିନ ଶାଢ଼ୀ ବୁନାଟା। ଆଉ ତାପରେ ଆମେ ପଲେଇ ଆସ୍ଲୁ ହେନୁ। ରାନ୍ଧସନ୍ ଦେଖୁନ୍ ତିନିଟା। ଇଟା ବୋରିଂ ଥିଲା, ଏଟା ଏବେ ଏନ୍ତା ଫିଲ୍ଟର ପାଏନ୍ କରିଦେଲେନ, ସବୁ ସୁବିଧା। ଇହାଦେ ସୁବିଧା ସବୁ ହେଇଯାଉଛେ। କେତେ ମହାପ୍ରଭୁ ଗଛ୍ ଅଛେ ପୁରା। ଦେଖୁନ୍, ଇଟା ସବୁଆଡ଼େ ପୁରା ଭଲ୍ ଲାଗୁଛେ। ସ୍କୁଲ୍‌କେ ଆସ୍ଲେ ଛୁଆ ଦିନର୍ କଥା ସୁର୍ ଲାଗିଯାଉଛେ ପୁରା। ଆମେ ଇନ କେତେ ମଜା କରୁଥିଲୁ। ଏ କୁକୁରା, ଏ ଫୁଲ୍ ଗଛ୍ ମାନେ, ବେଗନ୍ ଗଛ୍ ବି ଅଛେ। ମୁଇଁ ବେଶୀ ସୁଟ୍ କରିଥିଲି, ହେଲେ ନା ଭିଡିଓଟା କଟିଗଲା ଅଧାତିଆ। ତ ଫିର୍ କେବେ ଗଲେ ମୋର୍ ଉପରେ ଆପଣମାନଙ୍କର ସାଙ୍ଗେ ସୁଟ୍ କରମି ଆଉ ଦେଖାମି। ଏଟା ଆସ୍ଲା ପରେ ଏଟା ମୋର୍ ବହେନ୍ ଧୁବ୍ ଲଟା ଗନିଦେଲା, ଚାଉଲ୍ ଧୁବ୍ ଲଟା କରି ଗନିଦେଲା ସେ, ଆଉ ମୋର୍ ମା ଟିପି ଟୁପା ଦେଲା, ଆଉ ଆମେ ଇହାଦେ ଗାଧି ଯିମୁ। ତ ଭିଡିଓଟା ଆପଣମାନେ କଣ୍ଟିନ୍ୟୁ କରୁନ୍, ସ୍କିପ୍ ନି କରବେ। ଗାଧି ଯିମା ଚାଲୁନ୍, ଆଉ ସେନ୍‌କେ ଗଲା ପରେ ଆପଣମାନଙ୍କର ସାଙ୍ଗେ କଥା ଲାଗୁଛେ। ମୁଇଁ କାଣା କାଣା ନଉଛେ ଆପଣମାନଙ୍କୁ ଦେଖଉଛେ। ମୋ ନାତୁଣୀ ବୋହୂ ମତେ ସହ୍ୟ କରୁଛି, ତମେ କାହିଁକି ଈର୍ଷାରେ ଜଳି ଯାଉଛ? ନାଇଁ, ନାଇଁ, ମୁଁ କାହିଁକି ଈର୍ଷା କରିବି? ତମେ ସଜ ହୁଅ। ଦେଖୁନ୍, ମୁଇଁ ଗଲା ବେଲର୍ ଭିଡିଓ ନି କରିନ, ଭଲ୍ ନି ଲାଗୁଥେ। ତ ଏଟା ଦେଖୁନ୍, ବନ୍ଧକେ ଆମେ ପହଞ୍ଚି ଆସ୍ଲୁ। ଆଉ ଏଇଟା ଇହାଦେ ସଭେ ଗାଧି ଗୁଧା କରି ଏଇଟା ପୂଜା କରବାର୍ ଲାଗି ଆମେ ଯେନ୍ ଚକି କାଠି ଆନିଥିଲୁ, ଏଇଟା ସବୁଟା ଦଉଛୁଁ ଆମେ। ମୁଇଁ କାଠି କରାଟା ଭିଡିଓ କରିଥିଲି, ହେଲେ ସବୁ କରିଥିଲି, ହେଲେ କଟିଗଲା ଭିଡିଓଟା। ତ ମୁଇଁ ସେ ଭିଡିଓ ହେଥିର୍ ଲାଗି ମତେ ବହୁତ ଖରାପ୍ ଲାଗୁଛେ। ଭିଡିଓ ଏତ୍କି ମେହନତ୍‌ରେ ବନେଇଥିବ, ଯଦି କଟିଯିବା ବେଲେ ମନ୍ ଟିକେ ଖରାପ୍ ଲାଗ୍ସି। କେନ୍ତା ଡିଲିଟ୍ ହେଇଗଲା, ମତେ ବିଲକୁଲ୍ ଭଲ୍ ନି ଲାଗ୍ବାର୍ ଡିଲିଟ୍ ହେଇଗଲା ଯେ। ସେଥିର ଲାଗି ଇଟା ମୁଇଁ ଏତେ ଭିଡିଓ ଦେଇ ଦଉଛେଁ, ଆପଣମାନେ ସ୍କିପ୍ ନି କରବେ, ଭିଡିଓଟା ପୁରା ଦେଖିବେ। ବହୁତ ଖରାପ୍ ଲାଗୁଛେ ମତେ, ଭଲ୍ ନି ବି, ମତେ ଟିକେ ଥଣ୍ଡା ହେଇଯାଇଛେ, ଆବାଜଟା ଆପଣମାନଙ୍କୁ ହେନ୍ତା ଶୁଭୁଥିବା। ତାପରେ ଏଟା ଦେଖୁନ୍, ଅନ୍ଧାର୍ ହେଇଥିଲା ନ, ଆମର୍ ଆସନ୍ ଆସନ୍ ପୁରା ଅନ୍ଧାର୍ ହେଇଗଲା। ତ ଏଟା ଗାଧି ଗୁଧା କରି ଆମେ ପଲେଇ ଆସ୍ଲୁନ। ତାପରେ ମୁଇଁ ଇହାଦେ ରେଡ଼ି ହେଇଯିମି ପୂଜାର୍ ଲାଗି। ତ ଏଟା ଦେଖୁନ୍, ମୁଇଁ ବାହାରି ଗଲିନ, ଆଉ ଏଇଟା ଥାଲି ଯଉରେଇ କରି ମୋର୍ ବହେନ୍‌କେ ଧରି ଦେଖା ବୋଲୁଥିଲି, କହୁଥିଲି, ସେ ହଁ ବଏଲା, ଆଉ ସେ ଜାଗର୍ ଆଉ କୁସିର୍ ତାମାନେ ଧରଲା, ଆଉ ମୁଇଁ ଇଟା ଥାଲି ହାତେ ଧରି ନି ପାରେ ବେଲେ ଆଉ ମୁଡ଼େ ବୋହିଲି। ମୁଡ଼ଟା ପୁରା ଫେଁ କରୁଥିଲା ହେତେବେଲେ, ହେ ଟାଇମ୍‌ରେ ଭଲ୍ ନି ଲାଗୁଥାଇ। ତାପରେ ଏଇଟା ମୁଇଁ ଗଲି, ଆଉ ଏଇଟା ପହଞ୍ଚି ସମସ୍ତେ ଆସିଥିଲେ ନ। ତାପରେ ଏଇଟା ଆମେ ଗଲୁ, ସମସ୍ତେ ଆସିଲେ, ଆଉ ଏଇଟା ତାପରେ ଇହାଦେ ଭଗବାନକେ ନେଇ ଯିମୁ ସେ ଆମର୍ ଗୁଟେ ଘରକେ, ସେମାନେ ସବୁ ଥର ବନେଇ ଦେସନ୍, ତ ସେନ୍‌କେ ଯିବେ, ମୁଇଁ ତ ନି ଯାଇନ, ସେନୁ ଆନବେ ଭଗବାନକେ। ଆଉ ଏଇଟା ଦେଖୁନ୍, ସମସ୍ତେ ଯାଇଥିଲେ, ଆନିକରି ଆସ୍ଲେ, ଆଉ ଏଇଟା ଇହାଦେ ନ ଗୋଡ଼ ଧୁଇବେ, ଆଉ ତାପରେ ଆମର୍ ପୂଜା ଠାନ୍‌କେ ନେବେ। ନା ସମସ୍ତଙ୍କୁ ଦେଖିପାରବେ, ସାଙ୍ଗ ଯେତେ ଥିବେ ଆପଣମାନଙ୍କର, ତ ଇନ ଭଲ୍ ଲାଗ୍ସି ସମସ୍ତେ। ଆଉ ବାକି ଟାଇମ୍ରେ ତ ଭେଟ୍ ପଡ଼ି ନି ପାରୁଁ, ତ ଇ ଦଶହରା ମାସଟା ହିଁ ଆମେ ସଭେ ଭେଟ୍ ପଡ଼ି ପାରସୁଁ। ତ ମୁଇଁ ବହୁତ ଜଣଙ୍କର ସାଙ୍ଗେ ଭେଟ୍ ପଡ଼ିଥିଲି, ହେଲେ କାଁ କରବେ, ଭିଡ଼ିଓଟା ଡିଲିଟ୍ ହେଇଗଲା। ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରିଥିତି ଯେ ସେଟା ସେୟାର କରି ନାଇଁ ପାରଲି ନ କରି, ଆଉ ବହୁତ ଖରାପ ଲାଗୁଛି। ହେତେ ଦିନ ତାଙ୍କର୍ ସାଙ୍ଗେ ଭେଟ୍ ପଡ଼ିଥିଲି ଆଉ ତାଙ୍କର୍ ସାଙ୍ଗେ ଭିଡ଼ିଓ ଟିକେ କରିଥିଲି ମୁଇଁ, ତ ସେଟା ଡିଲିଟ୍ ହେଇଗଲା। ତ କାଣା କର୍ମା ଆଉ, କିଛି ତ କରି ଉପାୟ ନାଇଁନ। ବେଲେ ସେଥିର୍ଲାଗି ମୁଇଁ ଏ ଭିଡ଼ିଓଟା ଏତ୍କି ଦେଇ ଦଉଛେଁ। ଆପଣମାନଙ୍କୁ ମୋର୍ ଭିଡ଼ିଓ କେନ୍ତା ଲାଗଲା, କମେଣ୍ଟରେ କହେବେ। ଆଉ ଏଇଟା ଦେଖୁନ୍, ଆମର୍ ପୂଜାଟା ଷ୍ଟାର୍ଟ ହେଇଯିବା ଇହାଦେ। ଆଉ ଏଇଟା ସବୁ ତ ଦେଖୁନ୍, ଇଟା ଇହାଦେ ପୂଜା ଷ୍ଟାର୍ଟ ହେଇଗଲାନ। ଆମର୍ ପୂଜାଟା, ମୁଇଁ ଗୁଟା ପୂଜା କରିଥିଲି, ଫଲ୍ ମୂଲ୍ ଯେତ୍କି ନେଇଥିଲି ଚଘାଲି, ଆଉ ଗୁରସ୍ ମାନେ ଏଟା ରଖିକରି ସିନ୍ଦୁର ଟିକେ ଲଗେଇଦେଲି ଭଗବାନଙ୍କୁ। ତାପରେ ଇହାଦେ ଆମର୍ ସେ ନାନୀ ଗୀତ ଗାଏବେ, ଆଉ ଆପଣମାନେ କମେଣ୍ଟ କରବେ ଗୀତ କେନ୍ତା ଗାଏଲେ ନାନୀ। ତାପରେ ଏଟା ନିନି କାନ୍ଦୁଥିଲା, ତାକେ ଟିକେ ପାଇ କରିଦେଲି। ତ ଏଟା ପାଇ କରିଥିଲି ଟିକେ, ତାହାକେ ଭୁର୍ତୁଥିଲି। ତାପରେ ଦେଖୁନ୍ ନାନୀ କେନ୍ତା ଗୀତ ଗାଉଛନ୍ ଯେ। କଠିନ କରିକ ନିବାସ, ଜନକ ନନ୍ଦନେ ଚରାଇ ନେଲା ଦୁଷ୍ଟ ରାକ୍ଷସ। ବୁଲି ବୁଲି ବନି ସଦ ଭାଇ ବନୁ ମେଳେ, ସ୍ୱର୍ଗର ସେତୁ ବାନ୍ଧିଲେ ସୀତା ଉଦ୍ଧାର ଅଲେ। ସୁବର୍ଣ୍ଣ ପ୍ରଭତ ମଦନ ସୁନ୍ଦର ବାଇର ଶୁଭ କାମନାର କରା ଉପବାସ କରୁଛେଁ ନ, ମୁଇଁ ଇନ ଭିଡ଼ିଓ ଏଣ୍ଡ କରୁଛେଁ। ଆପଣମାନଙ୍କୁ ମୋର୍ ଭିଡ଼ିଓ କେନ୍ତା ଲାଗଲା, କମେଣ୍ଟରେ କହେବେ। ତ ଏଇଟା ଦେଖୁନ୍, ଏଇଟା ଇହା ପୂଜା ସରିଗଲାନ। ଆଳତିରଟା ନି କରିନ ମୁଇଁ କିଛି ଭିଡ଼ିଓ, ଆଉ ବି କିଛି। ତାପରେ ଏଇଟା ମୁଇଁ ଇନ ଭିଡ଼ିଓଟା ରଖୁଛେଁ। ଜୟ ଜଗନ୍ନାଥ। କମେଣ୍ଟରେ କହେବେ ଭିଡ଼ିଓ କେନ୍ତା ଲାଗଲା ଯେ।